ଚାଲ, ଆଜି ବୁଲି ଯିମା ଆମେ ଡୁଗରି ଚଞ୍ଚରା ଗୁଡ଼ାହାଣ୍ଡି। ଆଉ ସେନେ ମେନ୍ ପଏଣ୍ଟ ମାନେ ଅଛେ, ମେନ୍ ଜାଗା ମାନେ ଅଛେ, ଆପଣମାନକେ ଦେଖେମି। ଆମେ ଦୁଇ ଜଣ ବାହାରିଛୁଁ ବର୍ତ୍ତମାନ। ଆଉ ମୁଇଁ ଦେଖେମି ଯାଇକିନା ଆପଣମାନକେ ଯେନ୍ଟା କି ଗୁଡ଼ାହାଣ୍ଡି ଡୁଗରି ଚଞ୍ଚରାରେ। ଚାଲୁନ୍ ମିଲମା ସେନେ। ଆଉ ମୁଇଁ ଆପଣମାନକେ, ବର୍ତ୍ତମାନ ଭାଇ ପଲେଇ ଆସିଛୁ ଆମେ ଗୁଡ଼ାହାଣ୍ଡି ଡୁଗରି ଚଞ୍ଚରା। ଆଉ ଏଇଟା ହେଲା main gate, first starting gate. ଆଉ ଭିତରେ ଆମେ ଭିଜିଟ୍ କର୍ମା, ପଶମା ଆଉ ଭିତରର୍ କାଣା କେନ୍ତା ଦେଖମା। ତ ଭାଇ ପଲେଇ ଆସ୍ନୁ ଆମେ ଯେତେବେଲେ ଭିତରକେ, ତ ଆମର୍ ଯେନ୍ଟା କି ଦହି ହାଣ୍ଡି ଚୋପା ଲାଷ୍ଟ ଦିନ ସରି ଯାଇଥିଲା। ଆଉ ଆମେ ଏନେ ତେନେ ଟିକେ ବୁଲ୍ନୁ, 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 ଦେଖ୍ନୁ, ଆଉ ଲୋକମାନେ ଟିକେ ବି କମି ଯାଇଥିଲେ। ଆଉ ଫିର୍ ବାହାରଲୁ ଆମେ, କେନ୍କେ ଗଲୁ, ଆମେ ଡାଇରେକ୍ଟ ପଲେଇ ଯାଉଛୁଁ ଏବେ ବର୍ତ୍ତମାନ ଝରଣା, ଯେନ୍ଟା କି ଡୁଗରି ଚଞ୍ଚରା ଗୁଡ଼ାହାଣ୍ଡି ବୋଲି କହେସନ୍, ସେ ଝରଣାକେ ଯାଉଛୁଁ, ଯେନ୍ଟା କି ପ୍ରସିଦ୍ଧ ଝରଣା, ଯେନ୍ଟା କି ଆମେ ଅନେକ ଥର ସେନେ ପାନି ଗାଧା ଗୁଧି କରି, ସେ ଜାଗାନେ ଯାଉଛୁଁ ଆର୍ ଆପଣମାନକେ ବି ଦେଖଉଛୁଁ। ତ ଚାଲନ୍, ଡେରି ନାଇଁ କରୁନ୍, ଗାମଛା ତୁଆଲ ଧରିଛେଁ ମୁଇଁ, ବର୍ତ୍ତମାନ ଯାଇକିନା ଗାଧମି ବୋଲୁଛେଁ, ବାକି ପାଏନ୍ ଟିକେ କମି ଯାଇଥିଲା। ତ ଚାଲନ୍, ମୁଇଁ ଦେଖଉଛେଁ, ଇଟା ହେଲା ଯେନ୍ଟା କି ଲେଖା ହେଇଛେ ଇ ସାଇଡ୍ରୁ ଯିବାଟା। ଆଉ ଭାଇ ବହୁତ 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 ଖୁସ୍ ଲାଗୁଛେ ଆଜି, ଯେହେତୁ ଗୁଡ଼ାହାଣ୍ଡି ଡୁଗରି ଚଞ୍ଚରାରେ ପହଞ୍ଚି ଯାଇଛୁ ଆମେ ଦୁଇ ଜଣ। ଦେଖ, ଆମର୍ ବାବୁ ଆର୍ ମୁଇଁ। ଆଉ ନଜାରା କାଣା ଭାଇ ଦେଖନ୍, ଇନେ ହେଲା ରାସ୍ତା ଅଛେ, ଡାଇରେକ୍ଟ ରାସ୍ତାରେ ଯିମୁ ଆମେ। ରାସ୍ତାରେ ଯାଇକିନା ଫିର୍ ଆପଣମାନକେ, ଦେଖନ୍, ସେଟା ହେଲା ପାହାଡ଼ ଅଛେ, ଡୋକ୍ରି ଚଞ୍ଚରା, ତାର୍ ମାନେ ଆପଣମାନେ ବୁଝିପାରୁଥିବେ ପୁରା ଚଞ୍ଚରା ସବୁଆଡ଼େ। ତ ବର୍ତ୍ତମାନ ପଲେଇ ଆସ୍ନୁ ସବୁ ଛାଡ଼ିକିନା କେନ୍କେ, ଝରଣା, ଯେନ୍ଟା କି ବହୁତ ଲୋକର୍ ପ୍ରିୟ ଝରଣା, ଯେନ୍ଟା କି ଲୋକମାନେ ଇନେ ବହୁତ ସାରେ ଫଟୋ ହେସନ୍। ଚାଲୁନ୍, ମୁଇଁ ଧୁରିଆରେ ଅଛେଁ ବର୍ତ୍ତମାନ, ପାସ୍କେ ଯାଇକିନା ଆପଣମାନକେ ଦେଖଉଛେଁ। ତ ବହୁତ ପଥର ଅଛେ ଗାଇସ୍, ତ ସେନେ ଯିବାକେ ଟିକେ ଲେଟ୍ ହେବା। ତ ଯାଉଛେଁ, ଫିର୍ ବି ଆପଣମାନକେ ଦେଖାବା ଲାଗି ବୋଲିକିନା ମୁଇଁ ଯାଉଛେଁ। ଦେଖୁନ୍, ଆଗକେ ଆଗକେ କାଣା ହଉଛେ, ସବୁ କିଛି ମୁଇଁ ଆପଣମାନକେ ଅପଡେଟ୍ ଦଉଛେଁ। ତ ଇଟା ହେଲା ସେ ପାନି ଯେନ୍ଟା କି ପଡ଼ିକିନା ରହୁଛେ, ସେ ଜାଗା ପଲେଇ ଆସ୍ନୁ। ବର୍ତ୍ତମାନ ମୁଇଁ ଆପଣମାନକେ ଦେଖେମି ଯେନ୍ଟା କି ଝରଣା ପାନି ଝରୁଛେ, ଯେନ୍ଟା କି ଗୁଡ଼ାହାଣ୍ଡି ଡୋକ୍ରି ଚଞ୍ଚରା ବୋଲିକରି କହେସନ୍। ତ ଅନେକ ଲୋକ୍ ଇନେ ଅଛନ୍, ଦେଖୁନ୍, ଇନେ ଲେଡିଜ୍ ଜେଣ୍ଟସ୍ ସବୁ କିଛି, ସବୁ ଲୋକ୍ ଅଛନ୍ ଇଆଡ଼େ। ଦେଖୁନ୍, ସମସ୍ତେ ଫଟୋ ହଉଛନ୍ ମୋର୍ ଇଆଡ଼େ ଦେଖୁନ୍। ଆଉ ମୁଇଁ ଡାଇରେକ୍ଟ ଯାଇକିନା ଆପଣମାନକେ ଦେଖଉଛେଁ ଯେନ୍ଟା କି ଝରଣାରେ, ଝରଣାକେ ଯାଇକିନା ଆପଣମାନକେ ଦେଖଉଛେଁ। ଯଦି ପାଣି ବହୁତ ଅଛେ ଗାଇସ୍, ତ ଗାଧମି, ଆଉ ଯଦି ନେଇ ନା ବେଲେ ନେଇ ଗାଧେ, ତ କାଣା କର୍ମା? ତ ଚାଲନ୍, ମୁଇଁ ଫିର୍ ବାହାରୁଛେଁ ଆପଣମାନକେ ଦେଖାବା ଲାଗି। ତ ଦେଖୁନ୍, କେତେ ଟାଇମ୍ ହେଇଗଲା ବର୍ତ୍ତମାନ ଯିବା ଲାଗି। ତ ଭାଇ, ବହୁତ ଦେରରେ ଥିଲୁ ଆମେ, ବହୁତ ଦୂରରୁ ଆପଣମାନକେ ଯେନ୍ଟା ଝରଣା ଦେଖେଇଥିଲି। ଆଉ ଆପଣମାନକେ ମୁଇଁ ପୁରା ପାସ୍କେ ଯାଇକିନା ଆପଣମାନକେ ଝରଣାର ନଜାରା ଦେଖେମି, କେନ୍ତା କାଣା ଅଛେ। ତ ଭାଇମାନେ ବସିଛନ୍, ଯେନ୍ଟା କି ଆମର କ୍ୟାମେରାମ୍ୟାନ୍ ବୁବା ଗୋଟେ ବି ସେନେ କ୍ୟାମେରା ଉଠଉଛନ୍, ଫଟୋ ଉଠଉଛନ୍। ତ ମୁଇଁ ଆପଣମାନକେ ଦେଖଉଛେଁ, ଯେନ୍ଟା ଉପରେ ଚଢ଼୍ସି ଟିକେ, ଉପରେ ଚଢ଼ିକିନା ଆପଣମାନକେ ଦେଖେମି, ଯେନ୍ଟା କି ପ୍ରସିଦ୍ଧ ଝରଣା ବୋଲିକରି କହେସନ୍ ଗୁଡ଼ାହାଣ୍ଡି ଡୋକ୍ରି ଚଞ୍ଚରା। ଇଟା ହେଲା ପ୍ରସିଦ୍ଧ ଜାଗା, ଯେନ୍ଟା କି ବହୁତ ଆକର୍ଷଣୀୟ ଜାଗା ଏ। ଆପଣମାନେ ଭିଜିଟ୍ କରନ୍ ଥରେ, ଆପଣମାନେ ଜାଣିପାରବେ। ଦେଖିପାରୁଥିବେ, ପାଣି ବହୁତ ମସ୍ତରେ ପଡୁଛେ। ଆଉ ଭାଇ, ନଜାରା କାଣା ଅଛେ, ଆପଣମାନେ ଦେଖିକରି ଜାଣିପାରୁଥିବେ। ଆଉ ଥରେ ଭିଜିଟ୍ କରନ୍, ଥରେ ଆସନ୍। ଆଉ ଯେ ଯାଇଛେ, ସେ ତାର୍ ମଜା ପାଇଛେ, ବହୁତ ଖୁସ୍ ଲାଗୁଛେ ଆସିକିନା। ଆମେ ବି ଆଜି ବର୍ତ୍ତମାନ ଆମର ରାମନବମୀ ହେଇଥିଲା, ଆଉ ରାମନବମୀ ଲାଷ୍ଟ ଦିନ ଏଇଟା ଦହିହାଣ୍ଡି ଚୁପା ସରିଯାଇଥିଲା ଆମେ ପହଞ୍ଚିବା ଟାଇମ୍ରେ। ତ ସେଥିଲାଗି ଝରଣାରେ ବୁଲି ଆସିଛୁ। ଆପଣମାନେ ଟିକେ ଟାଇମ୍ ବାହାର କରି କରି ବି ଯଦି ନେକ୍ସଟ ବର୍ଷ ରାମନବମୀ ହେବା ବେଲେ ଆସନ୍, ଭିଜିଟ୍ କରନ୍, ବହୁତ ଖୁସ୍ ଲାଗ୍ବା, ବହୁତ ଭଲ୍ ଲାଗୁଛେ ଆମକେ। ଦେଖୁନ୍, ଇଆଡ଼େ ସମସ୍ତେ ଅଛନ୍, ଫଟୋ ମାନେ ହଉଛନ୍, ଆଉ ବହୁତ ପ୍ଲେସ୍, ବହୁତ ଫଟୋ ଭିଡ଼ିଓ ସୁଟ୍ କରବା ପ୍ଲେସ୍ ଏ ଭାଇ। ଆଉ ଆପଣମାନେ ଥରେ ଆସନ୍, ଆଉ ହୃଦୟସ୍ପର୍ଶୀ ଜାଗା ଏଇଟା ଗୋଟେ, ବହୁତ ଆକର୍ଷଣୀୟ ଜାଗା ଏ। ଦେଖୁନ୍, ଏନେ ଫଟୋ ନଉଛନ୍, ଆର୍ ଉପରେ ପାଣି ପଡୁଛେ, କି ମଧୁର ପାଣି ଭାଇ, ବହୁତ ଖୁସ୍ ଲାଗୁଛେ। ଆଉ ବର୍ତ୍ତମାନ ସେନେ ସରେଇକିନା ମୁଇଁ ପଲେଇ ଆସଲି ବର୍ତ୍ତମାନ ରାମ ମନ୍ଦିର। ରାମ ମନ୍ଦିରରେ ପୂଜା ସରେଇକିନା ଫିର୍ ଆମେ ଏବେ ବର୍ତ୍ତମାନ ଟାଇମ୍ ବି ହେଇଯାଇଛେ, 3-4ଟା ହେଇଯାଇଛେ। ଆଉ ରାମ ଭଗବାନ ପୂଜା ସରେଇମି ଆଉ ଫିର୍ ବାହାରମି ଘରକେ। ତ ଭିଡ଼ିଓକେ ଯଦି ଆପଣମାନେ ଫାର୍ଷ୍ଟ ଦେଖୁଛନ୍, ସବସ୍କ୍ରାଇବ୍ କରନ୍ ଆଉ ଲାଇକ୍ କରନ୍, ସେୟାର କରନ୍। ଧନ୍ୟବାଦ।